ଏଟା ହଉଛେ ଓଭର ବ୍ରିଜ, ଉପରେ ରାସ୍ତା ଅଛେ, ତଲେ ବିଲ ରାସ୍ତା ଅଛେ। ଆମେ ଏଇଟା, ଆମେ ଯେନ ରହୁଥିଲୁ ରୁମରୁ, ସେନୁ ବାହାରି କରି ଇହାଦେ ଏଇଟା ଆମେ ଯାଉଛୁଁ। ଗୋଟେ ଟେମ୍ପୁ ବାଲା ନେମି ବୋଲି କହିଛେ, ଖାନା ଖାଇକରି ବିଲ ଆମେ ଯିମୁ। ଏଇଟା ବିଲ ହୋଟେଲ ହେ, ଭିତରେ ବିଲ ଖାଇ ପାରବ। हम आपको देखो, आराम से, अच्छे हम तो कल भी उधर जाएंगे तो आपको भी फोन करेंगे, ठीक है? 100 रुपये कम करो, ठीक है? ऊपर गाड़ी अलाउ नहीं। जितना दूर तक जाएगा उधर लेकर जाएगा, ठीक है? ଆମେ ଟେମ୍ପୋରେ ବସିକିନା ଇହାଦେ ବର୍ତ୍ତମାନ ଯାଉଛୁଁ। ଆମେ ଟେମ୍ପୋରେ ଇଟା କାକେ ଜାଗା ନାଇଁ ହେଲା ବୋଲେ ଆମେ ବଜାରେ ବସବାକେ ପଡ଼ଲା, ଏଇଟା ଦେଖି ପାରୁଥିବେ। ଏଇଟା ବୋଲେ ବସିଛୁଁ। ଏଇଟା ଦୁକାନ ମାନେ ଦେଖ। ଲକ୍ଷ୍ମୀ ନାରାୟଣ ମନ୍ଦିର ଏଇଟା ହେଇଛି। ଦେଖ, ଏଇଟା ପୁରା କେତେ ଭଲ ହେଇଛେ, କେତେ ମୂର୍ତ୍ତି ବିଲ ଅଛେ। ଇନ ଆସିକରି ଏଇଟା ଦୀପ ଜଲଉଛନ୍। ସିଆଡ଼େ ଦର୍ଶନ କରି କରି ଇଆଡ଼େ ବାହାରବାର୍କେ ପଡୁଛେ। ଦେଖିପାରୁଥିବେ। ଇଆଡ଼େ ଚପଲ ଷ୍ଟାଣ୍ଡ ହେ। ଏଟା ଚପଲକେ ଷ୍ଟାଣ୍ଡରେ ରଖିକରି ଯିବାର୍କେ ପଡ଼ବା। ଇଆଡ଼େ ଗୁଟେ ସାଇଡ୍ ଯାଇକରି ଗୁଟେ ସାଇଡ୍ ନୁ ବାହାରବାର୍କେ ପଡ଼୍ସି। ଦେଖି ଯିମା ଏଇଟା। ଏଇଟା ନରସିଂହ ଭଗବାନ ଅଛନ୍ ଏଇଟା। ସାଇ ବାବା ଅଛନ୍। ଏଇଟା ହଉଛେ ପଥରଟା ଏ, ଗୁମା ମାନେ ଏନେ ଯାହା ତୀର୍ଥ କରି ଯେନ୍ ସବୁ ବସିଛନ୍, ଏଇଟା ସବୁ ପଥରଟା ଏ। ସେନ ଭଗବାନ ଅଛନ୍ ଏଟା। ସବୁଆଡ଼େ ଦେଖବାର୍ ଲାଗି ଖାଲି ପଥରଟା, ସବୁ ପଥର ଏ, ପଥରର ବନିଛେ।